Good morning, good morning. Hi friends ବୋଲ ଦେ, କହିଦେ, କହିଦେ ଟିକେ। Good morning, good morning. ଉଠୋ, ଉଠୋ, ଉଠ, ଉଠ, ଉଠ। ଇପୁ। କାଉ କାଉ ଟିକେ କରିଦିଅ ମତେ, କାଉ କାଉ, କାଉ କାଉ। ହଁ? କେନ୍ ଷ୍ଟାଇଲରେ ବାଲ୍ କଟେଇ ହେଇଯିବୁ? ମୋର୍ ଭେ ସତେ ନି ଥେଁ ଯେ କିନି, ରେ ଭେ, ତୋର୍ କାଣା ପୁରା ଏତେ ଏତେ ଦୁଃଖରେ ଥିଲୁ ଯେ କହନି ନ। କାଣା ରେ ମାମା ରେ ଧନ। ପ୍ୟାଣ୍ଟ ପିନ୍ଧିନି ରେ ବୁଆ। ଆମର୍ ନିନିର ପାୟଲ ଦେଖ। Good morning. ଛନ୍ ଛନ୍ କର୍ ମାନେ। ପ୍ୟାଣ୍ଟ ପିନ୍ଧିନି ରେ। ପିଆ ସାଙ୍ଗେ ମୋର୍ ମୁଲାକାତ କରିଦେ। ମୋର୍ ପାଗଲା ସାଙ୍ଗେ ମୋର୍ ମୁଲାକାତ କରିଦେ ବଂଶୀ ବାଲେ। ନାକର ସିଗଣି। ଆସ୍ଲୁ ଯେ ବହୁତ ଖୁସ୍ ଲାଗଲା ବୋ। ସତ। କାଣା ନି ସୁଟ୍ କରବା? ମୋର୍ ମୁହେଁ ଉପରେ ସୁଟ୍ ନି କରା। ମୁଇଁ ଖାଲି ତାକେ କାମ୍ କରାବାର୍ ଲାଗି ରଖିଛେଁ ନ। କ୍ୟା କାମଟା କରିଦଉଛୁ ତୁଇ କହ ତ ବୋ। କାଣା, କାଣା ଆଜି କହ। मेरे बैंक बैलेंस आज बढ़ेगा, क्योंकि मेरा दादा अकाउंट और आईएफएससी कोड दिया है ना। କେତେ? ପଠେଇଦେବାର୍ ଲାଗି। କେନ୍ ଦାଦା? କାହାକେ? କହ୍ନେଇଆ ମୋରେ, ମୋର୍ ଜାନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। क्या हो जाएगा? मेरे वीडियो पे थोड़ा आ जाएगा तो कौन सी की देखने वाला है क्या लड़की कोई? ମତେ ମୋର୍ ବାଲ୍ କେ ଦେଖ। ହଁ, ତୋର୍ ବାଲ୍ ଷ୍ଟାଇଲ୍। क्या हो जाएगा, थोड़ा सा देख लेगा तो। इतना लाज करता है ये, का ये मोबाइल क्या लड़की है क्या? इतना लाज करता है। और क्या, और क्या ना बेटा, हमारी फोन क्या लड़की है क्या जो इतना लाजे होता है? ବନ୍ଦ କର ତୋର କ୍ୟାମେରା। ଆସ, ଆସ, ଆସ ନା। ବୁଦାକ, ବୁଦାକ, ମାମା, ବୁଦାକ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ନା ମୁଇଁ ଗଧା ପଧା ସବୁ ସାରିଦେଲିନ। ଆଉ କାଣା ନୁ ନାସ୍ତା ପତର ଆଜି କିଛି ନି ବନେଇନ, ବାହାରୁ ଅନା ହେଇଛେ, ଯେନ୍ଟା କି କିନି ବରା। ଆଉ କାଣା ଆନିଛେ ଯେ ବାବୁ କି ଜାନି, ଆଉ ବାବୁ ପଲେଇ ଆସଲାନ। ଆଉ କିନି ସେଟା କହୁଥିଲା। ଆଉ ଏଟା ଦେଖୁନ୍, ବରା ଆଉ ଆଲୁ ଚପ୍ ଆନିଛେ, ମୋର୍ ଫେଭରାଇଟ୍। ମୋର୍ ମନ୍ ପୁରା ଚିହ୍ନି କରି ଆନିଛେ। ସେଥିର ଲାଗି ମୁଇଁ ସତେ ଏଇଟା ବହୁତ ମିସ୍ କରସି। ଆଉ କାଣା ନୁ ଯେତେବେଲେ ଯେନ୍ କାମ୍ ବେଲେ ସେ କାମ୍ ପୁରା ସାଙ୍ଗେ ସାଙ୍ଗେ କରସି ଯେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ମୋର୍ ହେୟାର ଷ୍ଟାଇଲ୍ ଦେଖୁନ୍, ନୂଆ ହେୟାର ଷ୍ଟାଇଲ୍ ଟେ କରିଛେ, ଯେନ୍ଟା କି କିନି ସେ ପଦ୍ମିନୀ ଅର୍ କିନି ହେଇଛନ୍ କେନ୍ ଝିଆରୀ, ମୁଇଁ ବି ଝିଆରୀ କହେମି କହ ତ, ବେଲେ ହେମାନେ ବନେଇ ଦେଇଛନ୍, ଭଲ୍ ଦିଶୁଛେ ନା। ବାକି ବାଲ୍ ଝଡ଼ି ଗଲାନ ଯେ ଭଲ୍ ଲାଗ୍ବାର୍ ନାଇଁ। ଏ ମୋବାଇଲ ବନ୍ଦ କର, ମୋର୍ କପିରାଇଟ୍ ଦେଇଦେବା। ବେଲେ କିନି ମୁଇଁ ଚାହା ପାଏନ୍ ଟିକେ ପିଇସି, ଭାତ୍ ବାକି ହେଇଗଲାନ, ପାଏନ୍ ବସେଇ ଦେଇଥିଲି ଗାଧଲା ବେଲେ। ଆଉ କିନି ଜାନୁ ସତେ ଆଜ୍ ବହୁତ ବଢ଼ିଆ ଲାଗୁଛେ, ମୁଇଁ ବହୁତ ହ୍ୟାପି ଅଛେଁ ଆଜ୍। ମୋର୍ ଖାଇ ଆସିଛି। ଦେଖ ବାଲ୍, ଦେଖ କଟା, କେଁ ଡିଜାଇନ ତ ମୋର୍ ବାଲ୍ କଟା, ପେଣ୍ଟ ପିନ୍ଧିଛ ତମେ ଫଟା ଟୁଟା। ମୋର୍ ମାତାଶ୍ରୀ କେ ଦେଖ କାଣା କରୁଛନ୍ ଯେ। ବେଲେ ହେଟା ଥିଲା କଥା। ଆଉ ମୁଇଁ ସବୁଦିନ ଏଖା ଲେଟ୍ରେ ଚାହା ପିଇସି। ଆଉ ମୁଢ଼ି ଆନିଛେ, ତାପରେ ତୁନ୍ ଶାଗ୍ ମାନେ ସବୁ ଜିନିଷ୍ ମାନେ ଆନିଛେ। ଦେଖ ଏଟା ମୁଇଁ ଭରବାର୍ ନୁହେଁ ତାଲି, ପହେଲା ପେଟ୍ ପୂଜା କରିଦେସି, ଆଉ ତାପରେ ସବୁ ଜିନିଷ୍ ପତ୍ର ରଖମି, ତାପରେ ରନ୍ଧା ବଢ଼ା କରମି। ଆଉ ରନ୍ଧା ବଢ଼ାରେ ବେଲେ ଆଜିକା ହଉଛେ ମୋର୍ ମା ମୋର୍ ମା ତ ନାଇଁ, ବେଲେ ମୋର୍ ମାମୁଁ ଘରେ ପଠେଇ ଦେଇଛନ୍ କାନୁ ଇଟା। ଦେଖେଇ ଦଉଛେଁ ଆପଣମାନଙ୍କୁ, କେନୁ ରଖିଲି, ବାଛିଥିଲି ଇହାଦେ। ଚାଟି ଶାଗ୍ ଆଉ ଦହି ବୁନ୍ଦି କରମି ଆଉ କାଣା ଗୁଟେ ଭାଜବି ବାଗିର୍ ଲାଗୁଛେ, ନା ହେଲେ ଖାଇଦେମୁ ନା। ପଖାଲ ଭାତ କରିଛେଁ ଆଉ କେତେ ଗରମ, କାଣା ଗରମ ଗରମ ବାଗିର୍ ଲାଗୁଛେ କି ନି କହ। କାଁ ବୋଇଲୁ? ହଁ। ଆଉ କାଣା ନୁ, ଗରମ ଲାଗୁଛେ ନା ବେଶୀ, ବେଲେ ହେତର ଲାଗି ଟିକେ ପଖାଲ ଭାତ କରସି ଆଉ ଦହି ବୁନ୍ଦି କରମି ବେଲେ କି ନି, ବେଲେ ହେତର ଲାଗି କରମି ବୋଇଲି। ଆଉ ଠିକ୍ ଅଛେ, ମୁଇଁ ଚାହା ପାନି ପିଇସି ଆଉ ଚାଟି ଶାଗର ଆପଣମାନଙ୍କୁ ଦେଖାମି କେନ୍ତା ରାନ୍ଧସି ଯେ ମୁଇଁ। ଦେଖିଛେ ବି ଆପଣମାନେ, ଜାନିଥିବେ ବି। ଆଉ ମୋର୍ ଆଇବ୍ରୋ ନା ବଢ଼ି ଯାଇଛେ ବହୁତ ବହୁତ ଲାଗୁଛେ। ବାକି ମୋବାଇଲରେ ହେନ୍ତା ନି ଦିଶବା, ପୁରା ସମାନ ଦିଶୁଛେ ଦେଖ। ବେଲେ ପୁରା ଯେନ୍ତା ସାଇଜ୍ ଭଳିଆ ଦିଶୁଛେ, ବାକି ବଢ଼ଲା ନ ଏନୁ। ବେଲେ ହେତର ଲାଗି ଆଉ ଆଖିରେ ମୁଇଁ କିଛି ଜିନିଷ୍ ଏଭେ ନି ଲଗାବାର, କଜଲ ଲଗଉଥିଲି, ଆଇଲାଇନର ଲଗଉଥିଲି, ମତେ ହେତେ ଆଇଲାଇନର ପସନ୍ଦ ନି ଲାଗେ ବୋଲ ତ। ଆଉ କଥା ହେବାଟା ନା 3 ମିନିଟ୍ ହେଇଯିବା। ଠିକ୍ ଅଛେ, ମୁଇଁ କାଣା ନୁ, ଆଉ ଇଟା ଗୁଟେ ଦେଖ, ଆମେ ଯାଇଥିଲୁ ମାର୍କେଟ, ବୋଇଲେ ଫ୍ୟାନ୍ସି ଷ୍ଟୋର ଯାଇଥିଲୁ ଯେ କିନି, କେତେ ପୁରା ବଢ଼ିଆ ସେଇଟା ଦେଖ, କାଣା ନୁ ନି ଘିନଲେ ବି ସବୁରେ ଲଗେଇଦେବ, ପଲେଇ ଆଇବ ଗଲା ପଲେ। ଭଲ ଅଛି, ମୁଇଁ ଇଟା ଆନଲି। ବେଲେ ଇଥିରେ କିନି, ହ୍ୱାଇଟ୍ଟା ଦେଇଛେଁ, ଇଏ ମେଡିସିନ୍ କହୁଛେଁ, ମୋର୍ ମୁଡ୍ କାମ ନି ଦେବାନ। ବେଲେ ହ୍ୱାଇଟ୍ ନେଲ୍ ପଲିସ୍ ଦେଇଛେଁ, ଆଉ ତାର ଉପରେ ଗୁଟେ ଜିକି ଟାଇପ୍ର ଗୁଟେ ନେଲ୍ ପଲିସ୍ ମିଲସି, ସେ ଜିକି ଟାଇପ୍ର ଆନିଛେଁ। ବେଲେ କିନି ଇଟା ଆନଲି। ଭଲ୍ ଲାଗୁଛେ କି ନି କମେଣ୍ଟରେ କହବ। ମୋର୍ ନେଲ୍। ବେଲେ ହେଟା ଥିଲା କଥା ଦେସି। ଆଉ ଆମର୍ ମାତା ସବୁ ବିଛା ବୁଛି କରବାର୍ ଲାଗି ପଲେଇ ଆସଲିନ, ମୁଢ଼ି ସବୁ ଅଛେ, ପୁରା ଢାଲି ଦେବା ବେଲେ ଅବସ୍ଥା ହେଇଯିବାନ। ଆଉ ଠିକ୍ ଅଛେ, ମୁଇଁ ବାଏ ବାଏ କରୁଛେଁ ଆପଣମାନଙ୍କୁ। ହେଲେ କେତେବେଲେ ଫୋନ୍ ନି କାଟବାର, କେତେ ଇଣ୍ଟରେଷ୍ଟ ଅଛେ ଦେଖ, ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେବା। ଆଉ ପ୍ଲିଜ୍ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ ଟେ କରବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବ, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଠିକ୍ ଅଛେ। ଆଉ ଏଟା ଦେଖ କାଣା ନୁ, ସିଙ୍ଗଡ଼ା, ଆଲୁଚପ୍, ବରା ଚାରିଟା। ଆଉ ଏଟା ଝୋଲ୍, ଯେନ୍ଟା ସାନି କରି ପୁରା ଖିଆଟେ ହେବା। ଆଉ ଏଟା ଚାହା। ଆଉ ଇ କଫି ପିଇଥିଲା ନା, ଏଥିରେ ମୁଇଁ ଚାହା ଦେଇ ଦେଇଛେଁ, କେନ୍ତା ଦେଇ ହେଇଛି ଦେଖ। ବୋଇଲେ ଇ କପ୍ରେ କଫି ପିଇଥିଲା, ହେଥିରେ ମୁଇଁ ଏକା ଚାହା ଆନି ପକେଇଛେଁ। ଭଲ୍ ଲାଗୁଛେ। କାଣା? ମୁଇଁ ଖେଲା ବେଲେ ଏକା ଟପକି ପଡ଼୍ସି ଦେଖ। ହେତେବେଲେ ଯାକ ଥିସି ଥିସି, ଆଉ ମୁଇଁ ଖାଇବା ବେଲେ ଏକା ଟପକି ପଡ଼। ଖ ମାମା। କାଣା ବେଟା? ମାମା। ଭୁଜା ବେଲେ କିନି ଟୁକେଲ୍ ମାନଙ୍କର ସତେ ପୁରା ଚଟପଟା ସେଟା ଏ ଜିନିଷ କିନି। ବେଲେ ଠିକ୍ ଅଛେ, ମୁଇଁ ଖାଇଦେସି ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏଇଟା କିନି ଦେଖ, ଚାଟି ଶାଗ୍ ପୁରା ସରି ଆସଲାନ, ଆଉ ଆମେ ଖାଉଛୁଁ, ଭଲସେ ଖାଇବା ନି ତାଲି। ଆଉ ଏଇଟା କିନି ସେମି ଆଉ ବାଇଗନ୍ ଲଗାମି ଚାଟି ଶାଗରେ, ଆଉ ଦହି ବୁନ୍ଦି କରମି, ଯେନ୍ଟା କି କିନି ଦହି ଆର୍ ବୁନ୍ଦି। ଆଡ଼େ ପଖାଲ ଭାତ ଦେଖ ହେଇ ସାରିଲାନ। କେଁ ହେଲା ଯେ କି ଜାନି ମତେ ବାକି ଏବେ ବେଶୀ ପଖାଲ ଭାତ ଖାଇବାର୍ ଲାଗି ବହୁତ ଇଚ୍ଛା ଲାଗୁଛେ। ଆଉ ଏଇଟା କିନି ମୁଇଁ ବୁତରେ ଦେସି ଦହି ଆଉ ବୁନ୍ଦିକେ, ତାପରେ ପଛେ ପରଜି ଦେମି। ଆଉ ଶାଗକେ ସିଝେଇ ସୁଝା କରି ରାନ୍ଧମି, ଦେଖାମି ଆପଣମାନଙ୍କୁ କହ ତ। ମୁଇଁ ଇନୁ କିନି ପାଏନ୍ ଟିକେ ବସେଇଦେନି, ଯେନ୍ଟା କି ସେମି ବାଇଗନ୍କେ କିନି ସିଝାବାର୍ ଲାଗି। ଆଉ ତାପରେ ଇନୁ ଦହି ଅନା ହେଇଥିଲା ବେଲେ ଦହିକେ ବାହାର କରି ଦଉଥିଲି ଆଉ ବୁନ୍ଦି ସାଙ୍ଗେ ପକେଇ ଦେଇଥିମି, ପଛେ ପରଝିମି ବୋଲୁଥିନି। ଆଉ ତାପରେ ଝୁଲେର୍ ଆଲୁ ଭଜା ଟିକେ କରମି, କେଁ ହେଲେ କହ ତ ପଖାଲ ଭାତ କରିଛେ ନା ବେଲେ ହେଥିର ଲାଗି। ଆଉ ମତେ ଦହି ବୁନ୍ଦି ଖାଇଲେ ଭଲ୍ ଲାଗ୍ସି, ଖାଲି ଦହିକେ ମୁଇଁ ଖାଇ ନି ପାରେ କି ଦହି ବାଇଗନ୍ କଲେ ଖାଇ ପାରମି କି ଭେଣ୍ଡି ପକାଲେ ବି ଦହିରେ ହେସି ଯେ, ବାକି ମୁଇଁ ନି ଖାଏ। ମତେ ଟିକେ ଆଲାଉଡ୍ ନାଇନ ଇହାଦେ 2 ବରସ୍ ଯେ ବେଲେ ହେଥିର ଲାଗି ନି କି ତ ବର୍ଷେ ହେଲାନ, ଆର୍ ବର୍ଷେ ହେଲେ ବି ଚଲବା, ବାକି ମତେ ହେତେ ପସନ୍ଦ ନି ଲାଗେ କେନ୍ତା କି ଭେଣ୍ଡିକେ ବେଲେ ହେଥିର ଲାଗି। ଆଉ ପଦ୍ମିନୀ ରାନ୍ଧିଥିଲେ ପରେ କେନ୍ତା ଜାନିଛ କେଁ? ବେଲେ ସେମି ବାଇଗନ୍କେ ସିଝେଇ ଦେବ, ଆଉ ତାପରେ କିନି ପରଝିଲା ଟାଇମ୍କେ ଶାଗ୍କେ ଲଗାଲେ ବି ପରେ ହେସି। ବାକି ମୁଇଁ କେନ୍ତା କରସି କହ ତ, ସେମି ବାଇଗନ୍କେ ସିଝେଇ ଦେମି, ତାପରେ ପୁରା ସିଝି ସାରିଲା ପରେ ତାପରେ ଶାଗ୍କେ ଦେମି, ସିଝେଇ ଦେମି ଟିକେ, ଆଉ ତାପରେ ଟମାଟୋ ଦେଇକରି କିନି ପରଝିସି ବେଲେ ହେଟା। ଆଉ ତାପରେ ଇନୁ କିନି ମୁଇଁ ଦହି ଆଉ ସେଇଟା କାଣା ନୁ ବୁନ୍ଦିକେ ପକେଇଦେଲି ଆଉ ଥୁଇଦେନି ନ। ଆଉ ମାର୍କେଟରେ ବହୁତ ବଢ଼ିଆ ମିଲିଯାଏସି, ଯେନ୍ଟା କି ମିଠାଟା ନାଇଁ କହ ତ ବୁନ୍ଦି ସୁଖାଟା ଯେନ୍ଟା ବେଲେ ହେଟା ଥିଲା କଥା। ଇନୁ ମୁଇଁ କାଣା ହଁ ହଁ କରୁଥିଲି, ଟେଙ୍ଗ୍ଟା ଭଲିଆ ମୁଡ଼୍ ହଲଉଥିଲି, କେଁ ହେଲେ କହ ତ ସେଟା ବାବୁ ପଲେଇ ଆସିଥିଲା, ତାର୍ ଗୁଟେ କମ୍ପ୍ଲେନ୍ ଥିସି କାଣା ଗୁଟେ, ଏନ୍ତା ହେଲା କି ସେନ୍ତା ହେଲା, ମତେ ସୋସ୍ କରୁଥିଲା ବୋଲୁଥିଲା। ଆଉ ଇନୁ ମୁଇଁ ତାହାକେ କହୁଥିଲି ଯେ ମତେ ଫେର୍ ଭୋକ୍ କଲାନ, କାଣା କାଣା ଦିଅ ବୋଲି କହୁଥିଲା ଯେ ତୁଇ ଟିଫିନ୍ ନେଇଥିସୁ, ଫେର୍ ଟିଫିନ୍ ଖାଇକରି ଯାଇଥିସୁ, ତୋତେ କାଣା ଥିସି ଯେ ତୋର୍ ପେଟେ ଭୋକ୍ ଲାଗୁଥିସି ମୁଇଁ ବୋଇଲି। ମୁଇଁ ଇନୁ ସେମି ଆଉ ବାଇଗନ୍କେ କାଟୁଛେଁ, ଯେନ୍ଟା କି ଘିନୁଆ ସେମି ଏ। ମୁଇଁ କେଭେ ବି ନି ଘିନବାର୍ ଥିଲି ସେମି ଜାନିଛ କିନି, ମୋର୍ ମା କେତେଟେ ପଠେଇ ଦେସି ଜାନିଛ। ଇଟା ଯାଇଥିଲା ଯେ ବି କିନି ଗାଁକେ, କାଣା ନୁ ସେମି, ତାପରେ କଦେଲ୍, ତାପରେ ଧନିଆ ପତର୍, ତାପରେ ତୁନ୍ ଶାଗ୍ ମାନେ କାଣା, ଘିନି କରି ବି ଦେସି କହ ତ, ଆଉ ଆମେ ଇନୁ ଘିନବାର୍ ଲାଗି ବହୁତ୍‌ଟେ ସେଟା ଲାଗ୍ସି। ବେଲେ ବେଶୀ ଇନୁ ଦାମ୍ କହେସନ୍, ଆମର୍ ଗାଁ ଆଡ଼େ ଟିକେ କମ୍ ରେଟ୍ କେଁ ଭଲିଆ ଲାଗ୍ସି ମତେ। ଆଉ ମାଫିକ୍ ହେଲେ ତ କିନି ଜାଣା ହେଲେ ବି ଶସ୍ତା ଏନ, ଆଉ ଘିନି ଖାଇଲେ ତ ସବୁ ରେଟ୍ ନ ବେଲେ ହେତର ଲାଗି। ଆଉ ବରି ବୁରା ବି ମୋର୍ ମା ପକେଇ ଦେଇଛେ ନା ମୋର୍ ଲାଗି, ବେଲେ କିନି ସବୁ ଆନବାର୍ ଲାଗି କହେଲା ବଢି ବେଗ୍ ଗୁଟେ, ବେଲେ କିନି ସେ ତ ପୁରା ରାଗ୍ ହେଇଗଲା, ମୁଇଁ ଏଡ଼େ ବେଗ୍ ନି ନିଏ, ତମର୍ ବରି ତମର୍ ତୁନ୍ ଶାଗ୍ ଯେନ୍ତା କର ବୋଇଲା। ତାପରେ ଇଟା ଦେଖ, ସେମି ଆନ୍ ବୋଇଲେ ଯେ ନି ଆନଲା ଆଉ ଚାଟି ଶାଗ୍ ଆନି ଦେଇଛେ। ଇଟା କିନି ମୋର୍ ମାମୁଁ ଗାଁ ବାଟେ ପଡ଼ସି ନା ଦଲପାଲି, ବେଲେ କିନି ହେନୁ କିନି ମୋର୍ ମାଇଁ ଘରେ ଦେଲେ ଚାଟି ଶାଗ୍ ଯେ ହେଟାକେ ଆନିଛେ ଆଉ ସେମି ନେଇନ। ବେଲେ ଫିର୍ ସେମି ଘିନି କରି ଇଟା ଆମେ ଚାଟି ଶାଗ୍ ରାନ୍ଧୁଛୁ। ଆଉ ଚାଟି ଶାଗ୍‌ରେ ନା ସେମି ଇମ୍ପୋର୍ଟାଣ୍ଟ ଏ। ମୁଇଁ ଆପଣମାନଙ୍କୁ ଫୁଲ୍ ରେସିପି ଦେଖାମି ବୋଲୁଥିଲି, ହେଲେ କିନି ଛୁଆମାନଙ୍କର ଲାଗି ଇଆଡ଼୍ ସିଆଡ଼୍ ହେଇଗଲି, ବେଲେ କିନି ଏକା ଥରକେ ଘଣ୍ଟା ଅଟାରଟା ଆପଣମାନଙ୍କୁ ଦେଖେଇ ଦଉଛେ। ଦେଖ ଶାଗ୍, ତାପରେ ଦହି ବୁନ୍ଦି, ତାପରେ କିନି ଇଟା କର୍ଲା ବୋଲୁଛେ କାଣା ନୁ, ଝୁଲେର୍ ଆଲୁ ଭଜା ଟିକେ ଭାଜ୍ମି, ପଖାଲ୍ ଭାତ୍ କରିଛେ ନା ବେଲେ ହେତର ଲାଗି। ଆଉ ଇନୁ ତାପରେ ଛୁଆମାନଙ୍କୁ ଗୁଧେଇ ଗୁଧା କରି ଆମେ ତାପରେ ଖାନା ପିନା କରସୁଁ। ଆଉ ଆମର୍ ସାଙ୍ଗେ ଗୁଟେ ହେଇଯାଏସି ପ୍ରୋବ୍ଲେମ୍। ଦେଖ ପଦ୍ମିନୀର ହାଲତ କେତେ ଖରାପ ପୁରା ଯେ କହନି ନ। ଆଉ ସତେ ଇମାଙ୍କୁ ବହୁତ ଦିନୁ ଜର୍ ଜର୍ ହଉଥିଲା। ମୁଇଁ ଯୋଉ ଡକ୍ଟର ନିକେ ଦେଖେଇ ହେବ ବୋଲୁଥିଲି, ବାକି ମୋର୍ ଦିହି ବି ହେନ୍ତା ହଉଛେ, ହେନ୍ତା ବେଲେ କାଣା ମତେ ଟିକେ ଅଲଗା ହଉଛେ ଆଉ ଇମାଙ୍କୁ ଅଲଗା, ବେଲେ ମତେ ବି ହେନ୍ତା ଦୁର୍ବଳିଆ ଟାଇପ୍‌ର ଲାଗୁଛେ। ବାକି କେଁ କରବ, ଆମେ ଭାବୁଛୁଁ ଭଲ୍ ଡକ୍ଟର ଗୁଟେ ନ ଦେଖେଇ ହେମାରେ ବଇନି ଯେ ଦୁହି ଜଣ। ବେଲେ ହଁ ହଁ ବୋଲୁଥିଲେ, ଇମାଙ୍କୁ କିନି ବେଶୀ ଭଲ୍ ନି ଲାଗଲା, ବେଲେ ହେତର ଲାଗି କିନି ଇଟା ହସ୍ପିଟାଲ ଏବାର୍ ଲାଗି ବାଧ୍ୟ ହେଲୁ। ଆଉ ଯିମା ବୋଇଲେ, ବେଲେ ମୁଇଁ ବି ହଁ ଚାଲ ସେ ଯିମା ବଇନି। ଆଉ ଦେଖୁଛ କେଁ ତାର୍ ଲିପଷ୍ଟିକ୍ ମଖା ଆଉ ମେକଅପ୍ ଜର୍ ଆନୁଛେ ଆଉ ବି କିନି ଫୁଲ୍ ପୁରା ଚାଲିଛେ ତାର୍। ବଇଲି ମୁଇଁ ଇଟା କହେମି, ଦେଖୁ ତ ଏତେ ମେକଅପ୍ ନେଇକରି ଇଟା ହସ୍ପିଟାଲ ଆଇଛ ଯେ ବଇନି ଯେ ତମକୁ ଡକ୍ଟର କହେବା ଯେ, ତତେ କାଣା ହେଇଛେ ରେ ମା, ତୁଇ ତ ଫୁଲ୍ ଗେଟଅପ୍‌ରେ ଅଛୁ ବୋଲବା ବଇଲି। ଆଉ ଇନୁ ଦେଖୁନ୍ ମୋର୍ ୱେଟ୍ କେତେ ଅଛି ଯେ, ମୁଇଁ ଭାବୁଥିଲି ଯେ କିନି 30 କି 35 ଥିମି ବୋଲି, ବାକି ଠିକ୍ ଅଛି ନ। ବାକି ମୋର୍ ଦିହିକେ ଦେଖିଲେ ମୁଇଁ ପତଲା ଭଳିଆ ଲାଗ୍ସି, ବାକି ଠିକ୍ ଅଛି ନ ୱେଟ୍ ମୋର୍। ଆଉ କିନି ଆଉ ଟିକେ ଜଷ୍ଟ ମୋଟା ହେବାର୍ ଲାଗି ମୁଇଁ ଚାହେଁସି। ଭଗବାନ ଯାହାକେ କିନି ମୋଟା କରିଛେ ସେ ପତଲା ହେବାର୍ ଲାଗି ଚାହୁଁଛେ, ଆଉ ଯିଏ କିନି ପତଲା ଅଛି ମୋଟା ହେବାର୍ ଲାଗି ଚାହୁଁଛେ, କେତେବେଲେ ବି ନି ହେଇପାରବା। ମୁଇଁ ସତେ ମୁଇଁ ଛୁଆ ବେଲୁ ନି ବଲବ କାଁ, ଟୁକେଲ୍ ବେଲୁନୁ ଏତେ ପତଲା କି ପତଲା ଏକା ଅଛେ ନ, କେଭେ ମୋଟାବା ନି ବି। ବେଲେ ହେତର ଲାଗି ଆଉ ଇନୁ ଆମେ ସବୁ କାଗଜ ପତର ସବୁ କରିଦେଇଥିନୁ ନ, ଆଉ ନମ୍ବର ନୁମ୍ବରି କରିଦେଇ କରି କିନି ଏଟା ବାଟେ ଥିଲୁ, ଆଉ ଏଇଟା ଦେଖୁଛନ୍ ଡକ୍ଟର। ଆଉ ଇତାର କିନି ପୁରା ବହୁତ ବ୍ଲଡ୍ କମ୍ ଅଛି, ପୁରା କେତେ ପଏଣ୍ଟ ବେଲେ କହି ନି ହୁଏ। ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ନି କରବାର୍ ଲାଗି ଚାହୁଁଛେ ବିନା ପରମିସନ୍ ତାରେ। ଆଉ କାଣା ହେଇଛେ କାଣା ନି ତ ଆପଣମାନଙ୍କର ସାଙ୍ଗେ ସରି ସେଟା କହି ନି ପାରେ। ଆଉ ବହୁତ ବ୍ଲଡ୍ କମ୍ ଅଛି, ଆଉ ମାଛ ମାଂସ ବେଲେ କିନି ଅଣ୍ଡା ଖାଇଲେ ଚଲବା, ଆଉ ତେଲିଆ ଜିନିଷ୍ କିଛି ନାଇଁ କି ମସଲା ଜିନିଷ୍ କିଛି ନାଇଁ। ଆଉ ଆମେ ଭାବଲୁ ଯେ ବ୍ଲଡ୍ ଟେଷ୍ଟ ବି ଟିକେ କରାବାର୍ ଲାଗି ଯେ କିନି ଦେଖ କେନ୍ତା ଖାଲି ଡରୁଛେ ଯେ ମତେ ଧରବ ଆସରି ବୋଇଲା। ଆଉ ବ୍ଲଡ୍ ଟେଷ୍ଟ, ୟୁରିନ୍ ଟେଷ୍ଟ କରିଦେମା। ଆଉ ତାପରେ କାଣା ଆସୁଛେ ରିଜଲ୍ଟ, ଆମକୁ ବହୁତ ଲେଟ୍ ହେଇଗଲା। ନିନି ଆଉ ବାବୁକେ ବି ନି ଆନି, ତାକର୍ ନିନିକେ ବି ଛାଡ଼ିଛୁ, ସେ ଝିଆରୀ ଅଛନ୍ ନା ବେଲେ ହେତର ଲାଗି। ଆଉ ଇନୁ କେତେ ପୁରା ଡରସି ଯେ ତ କହନି ନ ପୁରା, ବେଲେ ହେତର ଲାଗି। ଆଉ ଭଲ୍ ହେଇଯାଉ, ତାର୍ ଦିହି ବହୁତ ସତେ ପ୍ରୋବ୍ଲେମ୍ ଥିଲା ଜିନିଷ କେଁ, ଟିକେ ଦେଖେଇ ଦେମା ଚାଲ୍, ଭଲ୍ ଲାଗ୍ବା ବଇନି ବେଲେ ହଁ ବଇଲା। ଆଉ କିନି ଆଉ ନା ମୁଇଁ ଭିଡ଼ିଓ ଇନୁ ଏଣ୍ଡ କରମି ନ। ପ୍ଲିଜ୍ ଭିଡ଼ିଓ ଭଲ୍ ଲାଗବା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଥିବ, ପ୍ଲିଜ୍ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରିଦେବ। ଦେଖା ହେମା ନେକ୍ସଟ ଭିଡ଼ିଓରେ, ବାଏ।